ହମକେ ଇନେ ଦିଆହେଇଛେ ଦେଖୁନ୍, ମିଡିଲ୍ ନେମ୍ ଆର୍ ଲାଷ୍ଟ ନେମ୍। ତ ହମକେ ଇନେ ଫୁଲ୍ ନେମ୍ ବାହାର କରବାର୍ ଅଛେ, ସେଥିର୍ଲାଗି ହମକେ ଫର୍ମୁଲା ୟୁଜ୍ କରବାର୍ ଅଛେ। ତ ଆମେ ଫର୍ମୁଲା କେନ୍ତା କର୍ମା? ଇନେ କ୍ଲିକ୍ କରିଦେଲି, ଡବଲ୍ କ୍ଲିକ୍, ମାଉସ୍‌ର କର୍ସରଟା ଆସ୍ଲା ଦେଖୁନ୍, ସେନୁ ଇକ୍ୱାଲ୍ ଟୁ। ଯେତେବେଲେ ବି ଆମେ ଏକ୍ସେଲ୍‌ରେ କାମ୍ କରୁଛୁଁ, ଫର୍ମୁଲାରେ ଯଦି କିଛି ୟୁଜ୍ କରବାର୍ ଅଛେ ବୋଇଲେ ଫାର୍ଷ୍ଟ ଇକ୍ୱାଲ୍ ଟୁ ହିଁ ଲାଗ୍ବା, ଠିକ୍ ଅଛେ? ତ ବିନା ଇକ୍ୱାଲ୍ ଟୁ, ବିନା ଫର୍ମୁଲା କିଛି ୟୁଜ୍ ହିଁ ନି ହୁଏ। ଇକ୍ୱାଲ୍ ଟୁ, ତାର୍ ପରେ CON ଦେଖୁନ୍ ନେବାର୍ ଅଛେ, ଇନୁ ଡବଲ୍ କ୍ଲିକ୍ କରିଦେବ, ହେଲା, ଏଟାକେ ଆସ୍ଲା। ତାର୍ ପରେ ଟେକ୍ସଟ 1, ମାନେ ମିଡିଲ୍ ନେମ୍‌ଟା ନେବାର୍ ଅଛେ, ମିଡିଲ୍ ନେମ୍ ସିଲେକ୍ଟ ହେଲା ପରେ କମା ଦେବାର୍ ଅଛେ, ଫିର୍ ସ୍ପେସ୍ ଦେବାର୍ ଅଛେ, ହେଲା, କିବୋର୍ଡ଼ରୁ ସ୍ପେସ୍ ଟିକେ ଦେବାର୍ ଅଛେ, ସେନୁ ଇନଭର୍ଟେଡ୍ କମା ଓପନ୍ କରବାର୍ ଅଛେ, ଫିର୍ ସ୍ପେସ୍ ଦେଇକରି ଫିର୍ ସେ ଡବଲ୍ ଇନଭର୍ଟେଡ୍ କମା ଦେବାର୍ ଅଛେ, ଆର୍ ଫିର୍ ସ୍ପେସ୍ ଦେଇକରି ଫିର୍ ସେ କମା ଦେବାର୍ ଅଛେ, ଠିକ୍ ଅଛେ? ଯଦି ଏତ୍କି ନି କରବ ହେଲେ ବିଲକୁଲ ବି ନି ଆସେ, ଠିକ୍ ଅଛେ? ଏତ୍କି ହେଲା ପରେ ଫିର୍ ସେ ଦେଖ, ଏବେ ଆସ୍ଲା 2କେ, ହେଲା, 1, 2, 3, ମାନେ ଟେକ୍ସଟ 2ଟା କିନି ଇ କମାଟା ହେଲା, ଟେକ୍ସଟ 2ଟା କମା, 3 ଆସ୍ଲା ବେଲେ 3କେ ଇନେ ରଖବାର୍ ଅଛେ। ଆର୍ ସେନୁ ସିଫ୍ଟ ସାଙ୍ଗେ 0କେ ପ୍ରେସ୍ କର୍ମା, ମାନେ ବ୍ରାକେଟ୍ କ୍ଲୋଜ୍ କର୍ମା ଆଉ ଏଣ୍ଟର୍ କର୍ମା, ହେଲେ ଆମର୍ ଫୁଲ୍ ନେମ୍‌ଟା ପଲେଇ ଆସ୍ଲା, ମିଡିଲ୍ ନେମ୍ ଆଉ ଫୁଲ୍ ନେମ୍। ପ୍ଲସ୍ ଚିହ୍ନ ଯେତେବେଲେ ଆସ୍ଲା କିନି, ପ୍ଲସ୍ ଚିହ୍ନ, ଇନୁ ଆମେ ଏନ୍ତା ଟାନିଦେଲେ ଫିର୍ ସବୁଥିର୍ ପଲେଇ ଆସ୍ବା, ସବୁ ନାଁ ମାନେ ଇନୁ ପଲେଇ ଆସ୍ବା। ତ ବୁଝି ଯାଇଥିବା।